ଅଛେ। ପୁରା ଇ ସବୁ ଦେଖୁନ୍, ଇଟା ହାତୀ ମାନେ ଆଜ୍ଞା। ଇଟା ହାତୀ ମାନେ। ଇଟା ଦେଖୁନ୍, ବଡ଼ ବଡ଼ ଶୋରୁମ ମାନକୁ ବି ମୁସ୍କିଲ ହେ କଲେକ୍ସନ ପାଇବା। ଦେଖୁନ୍। ଏନ୍ତା ଏନ୍ତା କଲେକ୍ସନ ଅଛେ, ସେଟା ଲେକିନ୍ ଅଛେ, ବହୁତ ସାରା ଅଛେ। ଲେକିନ୍ ସେଟା ଭିଡିଓରେ ଦେଖେ ନା। ଭିଡିଓରେ ଦେଖେ ନା ହୁଏ। ଡବଲ ବର୍ଡରରେ ଦେଖ। ଇଟା ପିଓର ହେ ଦାଦା, ଜନା ପଡି ଯାଉଛେ। ପିଓର କହୁଛନ୍? ହଁ। ମିକ୍ସ ଆଜ୍ଞା, ମିକ୍ସ ଏଇଟା, ଡବଲ ବର୍ଡର, ମିକ୍ସ ଏଇଟା। କାହିଁ ଏନ୍ତା ହଉଛନ୍ ଆଜ୍ଞା, ମିକ୍ସ ଏଇଟା ଦେଖୁନ୍। ଏଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆମର ରେମଣ୍ଡା ଗାଁରେ ଦେଖୁନ୍, ମିକ୍ସ। ଦେଖୁନ୍, ୱିଥ୍ ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଫିର୍ ଅଛେ? ୱାର୍କ ଫିର୍ ଅଛେ ଏଇଟା। ଦେଖୁନ୍। ଏଇଟା ହେଲା ତାର କେନ୍ତା ଦିଶୁଛି। ବହୁତ ହି ସୁନ୍ଦର ଦିଶୁଛେ। ଦେଖ, ନେଇ ପାରବେ। କେତେ ସୁନ୍ଦର। 7000 ଟଙ୍କା। ମାତ୍ର? ମାତ୍ର 7000 ଟଙ୍କାରେ। ବ୍ଲାଉଜ ପିସ୍ ୱାର୍କ ବାଲା। ମହାସାଲ କରି ଲାଗିଛି ଆଜ୍ଞା। ଶାଢ଼ୀ ଲାଗି ବହୁତ ଲୋକ ସେ ଆମେ ଗାଲି ଖାଉଛେ ଆଜ୍ଞା। ସରି ଯାଉଛେ। ପୁରା ସରି ଯାଉଛେ। ଏଇ ଶାଢ଼ୀ ଲାଗି ବହୁତ ଲୋକ ସେ ଗାଲି ଖାଉଛେ। ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ବି ଆସବା। କଲେକ୍ସନ କେନେ ଦେଖମା? ଆଜିର କଲେକ୍ସନ ଦେଖୁନ୍ ଆଜ୍ଞା, ବିହାଘରିଆ ପଲେଇ ଆସଲା, ପୁରା ସିଜନ ପଲେଇ ଆସଲା। ବିହାଘର ସିଜନ ଆରମ୍ଭ। ବିହାଘର ସିଜନ ପଲେଇ ଆସଲା। ତାର ଲାଗି ବୋଲି ପୁରା ନୂଆ ନୂଆ ଡିଜାଇନ ମାନେ ଆମେ ଆଣିଛୁ, ମାନେ କମ୍ ନୁ ଅତି କମ୍। ଶସ୍ତାରୁ ଅତି ଶସ୍ତାରେ ଶସ୍ତା, ଅତି ଶସ୍ତା ପୁରା। ହେନ୍ତା ରେଟ୍ରେ ମିଳିଯିବା। ହେନ୍ତା ରେଟ୍ରେ ମିଳିଯିବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ଗିଆ ପହଞ୍ଚିଲିନ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନକେ, ଯେନ୍ଟା କି ହେଲା ଗୁଲଶନ ମେହେର ଦା ଓନର ହେଲେ। ଆଉ ଗଲା ଥର ଭିଡିଓରେ ଆପଣମାନେ ଦେଖିକି ବହୁତ ହି ପସନ୍ଦ କରିଥିଲେ, ମହାସେଲ୍ ତ ଚାଲିଥିଲା, କଣ୍ଟିନ୍ୟୁ ସେ ମହାସେଲ୍ ଚାଲିଛେ, ଆପଣମାନେ ବହୁତ ହି ପସନ୍ଦ କରୁଛନ୍। ହେନ୍ତା ହେନ୍ତା ହିସାବର କଲେକ୍ସନ ଫେର୍ ଗିଆ ଦେଖମା ଆଜିକା, ଆଉ ପୁରା ନୂଆ ଲେଟେଷ୍ଟ କଲେକ୍ସନ ମାନେ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ଆଉ ବହୁତ ହି ଫାଇଦାରେ ରହିବେ ମହାସେଲ୍ରେ ଆପଣମାନେ ଶାଢ଼ୀ ଘିନଲେ। ତ ହେନ୍ତା ହେନ୍ତା କଲେକ୍ସନ ଦେଖମା। ତ ଯାଉନ୍ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ପହଞ୍ଚିବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ଦୁକାନର ଆଡ୍ରେସ ପୁରା ସବୁ ଲେଖି ଦେଇଛନ୍ ପ୍ରପର, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଆଉ ଗୁଲଶନ ମେହେର ଦା ଦୁକାନ। ତାଙ୍କର ଦେଖୁନ୍ ମୋବାଇଲ ନମ୍ବର ସାଙ୍ଗେ ସାଙ୍ଗେ ଦେଖୁନ୍ ସବୁ ଆଡ୍ରେସ ସବୁ ପ୍ରପର ଦିଆହେଇଛି। ଦେଖୁନ୍, ଏଟା କଟନ ଶାଢ଼ୀର ସେକ୍ସନ। ଦେଖୁନ୍, ଏଟା ଜାଗା ନୁ ଆଇବେ ସମ୍ବଲପୁରୀ ଶାଢ଼ୀ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରି ରଖି ଦେଇଛନ୍, ସପ୍ତା ବାଲା ଶାଢ଼ୀ। ଆଉ ତାର ସାଙ୍ଗେ ସାଙ୍ଗେ ଦେଖମା ଯାଉଁ, ଇଆଡ଼େ ଦେଖୁନ୍ ତାଙ୍କର ପାଟ ଶାଢ଼ୀର କାଉଣ୍ଟର। ଦେଖୁନ୍, ପାଟ ଶାଢ଼ୀର ବି ଭରପୁର ଷ୍ଟକ୍ ତାଙ୍କର ମିଲି ଯାଏସି, ଏକ ସେ ଏକ କଲେକ୍ସନ। ଆମେ ତ ଭିଡିଓ ମାନେ ବନଉଥିଲୁ, ଆଗରୁ ଦେଖିଥିବେ, ସ୍ପେଶାଲ ଭିଡିଓ ବନଉଥିଲୁ। ୟା ତାଙ୍କର ଚ୍ୟାନେଲରେ ସେ ପାଟ ଶାଢ଼ୀର ଭିଡିଓ ଆଉଛେ। ଦେଖୁନ୍, ଇଆଡ଼େ କଟନ ଶାଢ଼ୀ, ଇଆଡ଼େ ବି ଦେଖୁନ୍। ଆଉ ଆଜିର ଭିଡିଓ ଦେଖମା ଯେନ୍ କଲେକ୍ସନ, ଦେଖୁନ୍ ସବୁ ବାହାର କରି ରଖି ଦେଇଛନ୍। ତ ଯାଉ ତାଙ୍କର ନୁ ପଚରାମା। ତ ଗୁଲଶନ ଦାଦା, ଫେର୍ କା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ହଁ। ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ଆର୍ ଯେନ୍ ମାନେ ଜାନି ବି ନାଇଁ ପାରବାର୍, ମୋବାଇଲରେ, ମୋବାଇଲ ମାନେ ବାହାରୁଛେ ନମ୍ବରଟା, ଫୋନ କରବେ, ଆମେ ଲୋକେସନ ପଠେଇ ଦେମୁ। ଯା ନିଜେ ଯାଇକରି? ହଁ, ନିଜେ ଯାଇକରି ରିସିଭ କରି? ରିସିଭ କରି କରି ବି ଆନମୁ। ଆନମୁ। ଆଉ ଆମର୍ ଯେନ୍ ଇହାଚିନି ସେଲ୍ଟା ଚାଲିଛେ, ପଛର ଭିଡିଓରେ ବି ସେଲ୍ ଚାଲିଛେ, ହେଇଥିବା କି ନାଇଁ ହେଇଥିବା ବୋଲି। ସେମାନେ ଯେନ୍ ମାନେ ଭାବୁଛନ୍, ସେମାନେ ଘରକେ ଆସୁନ୍। ହଁ। ସେଲ୍ଟା କାଣା ଯେ ସେମାନେ ଜାନବେ, ମାନେ ରେଟ୍ଟା କାଣା ଯେ ବି ଜାନବେ, ଆର୍ ସେମାନେ ହିଁ ନିଜେ ମାନେ ତାରିଫ କରବେ ଯେ, କମେଣ୍ଟ କରବେ ଯେ ଗୁଲଶନ ଦୁକାନରେ ଗୁଲଶନ ମେହେର ଦାଦା ନୁ ବହୁତ ବଢ଼ିଆ ମିଲୁଛେ ବୋଲି। ତ ଦେଖ, କଲେକ୍ସନ କେନେ ଦେଖମା? ଆଜିର କଲେକ୍ସନ ଦେଖୁନ୍ ଆଜ୍ଞା, ବିହାଘରିଆ ପଲେଇ ଆସଲା, ପୁରା ସିଜନ ପଲେଇ ଆସଲା। ବିହାଘର ସିଜନ ଆରମ୍ଭ। ବିହାଘର ସିଜନ ପଲେଇ ଆସଲା। ତାର ଲାଗି ବୋଲି ପୁରା ନୂଆ ନୂଆ ଡିଜାଇନ ମାନେ ଆମେ ଆଣିଛୁ, ମାନେ କମ୍ ନୁ ଅତି କମ୍। ଶସ୍ତାରୁ ଅତି ଶସ୍ତାରେ ଶସ୍ତା, ଅତି ଶସ୍ତା ପୁରା। ହେନ୍ତା ରେଟ୍ରେ ମିଲିଯିବା। ହେନ୍ତା ରେଟ୍ରେ ମିଲିଯିବା। ତ ଯାଉଁ। ତ ଆମେ ଦେଖୁନ୍, ଏ ଦେଖୁନ୍। ଏଟା ଏନ୍ତା ଥାନ ଶାଢ଼ୀ ମାନେ ମିଲିଯିବା, ଦେଖୁନ୍। 2300ରେ ଏଇଟା। ପେପର ବର୍ଡରରେ ଆସବା। ଏଟା ଦେଖୁନ୍, 2300ରେ ଆସବା। ଆଉ ବଡି ଦେଖୁନ୍, ମାତ୍ର 2300 ଟଙ୍କା। 2300ରେ ଆସବା। ଏନ୍ତାଟା ମାନେ ଭରିଛି ଆଜ୍ଞା। ଆଜିର ଭିଡିଓ ଟିକେ ରେଟ୍ ଶୁଣୁଥାଉନ୍, ହୁଏତ ରେଟ୍, ହଁ, ରେଟ୍ ଶୁଣୁଥାଉନ୍। ଲେଖି ପାରବି ନା ପାରବି କିଛି ଗ୍ୟାରେଣ୍ଟି ନା। ଦେଖୁନ୍, ରେଟ୍ ଶୁଣୁଥାଉନ୍। ଆଉ ଗୁଟେ କଥା, ଇ ରେଟ୍ ଧରିକରି ଆସବେ, ଯେ ବି ଆସୁଛନ୍ ଆଜ୍ଞା, ସ୍କ୍ରିନଶଟ ଧରିକରି ଆସୁନ୍। ହଁ। କାଏଁ କହିଲେ ବହୁତ ଲୋକ ଘୁଚି ଘୁଚି ଯାଉଛନ୍, ହଁ। ସ୍କ୍ରିନଶଟ ଧରିକରି ଆଉଛନ୍, ଏଟା ଦିଅ କହୁଛନ୍। ଆଜ୍ଞା ଦେଖୁନ୍, ଶାଢ଼ୀ ମାନେ ଆଉଛେ, ଯାଉଛେ, ବହୁତ ସାରା ଯାଉଛେ, ଜାନଲେ କି ନାଇଁ? ତାପରେ ସ୍କ୍ରିନଶଟ ଧରିକରି ପଲେଇ ଆଇଲେ ଶାଢ଼ୀ ଦେଖେଇ ଦଉଛନ୍, ନାଇଁ ମିଲବାର୍ କହୁଛନ୍। ଆପଣ ଭିଡିଓକେ ଦେଖୁନ୍, ସାଙ୍ଗେ ସାଙ୍ଗ ଅର୍ଡର କରୁନ୍, ଶାଢ଼ୀ ମିଲିଯିବା। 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 ଏଟା ଦେଖୁନ୍, 2800ରେ ଆସବା। 2800 ଟଙ୍କାରେ ଆସିଯିବା। 2800ରେ ଆସବା। ଏ ଦେଖୁନ୍, ଶାଢ଼ୀ ରେଟ୍ ମାନେ ଶୁଣୁଥାଉନ୍। ଦେଖୁନ୍। ଚମକି ପଡ଼ବେ ପୁରା। ଚମକି ପଡ଼ବେ। ଏ ଦେଖୁନ୍। କେନ୍ତା ଏତେ ଶସ୍ତା ମିଲଲା ବୋଲି। 2600ରେ ଆସବା। ରେଟ୍ ମାନେ ଶୁଣୁଥାଉନ୍ ଖାଲି। ମହାସେଲ୍। ମହାସେଲ୍। ରେଟ୍ ମାନେ ଶୁଣୁଥାଉନ୍। 2600। ଏ ଦେଖୁନ୍। 2800ରେ ଆସବା। 2800। ଇ ଡିଜାଇନ ବି? 2800ରେ ଆସବା। ରେଟ୍ ମାନେ ଖାଲି ଶୁଣୁଥାଉନ୍। ଖାଲି ରେଟ୍ ମାନେ ଶୁଣୁଥାଉନ୍। ମହାସେଲ୍ର ଦେଖୁନ୍, ମହାସେଲ୍ର ରେଟ୍ ମାନେ ଖାଲି ଶୁଣୁଥାଉନ୍। ଏ ଦେଖୁନ୍। ଟଙ୍କା। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। 2800 ଟଙ୍କା ବେଲେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଏତ୍କି ଶସ୍ତାରେ ଏନ୍ତା ମିଲି ବୋଲି ଦେଖୁନ୍, ମୁଇଁ ବି ଚମକି ପଡଲିନ। 2500ରେ। ମାତ୍ର? ମାତ୍ର 2500ରେ। ହୋସ୍ ଉଡ଼ିଯିବା। ହୋସ୍ ଉଡ଼ିଯିବା। ଖାଲି ରେଟ୍ ମାନେ ଶୁଣୁଥାଉନ୍। ଶୁଣୁଥାଉନ୍। ଖାଲି ରେଟ୍ ମାନେ ଶୁଣୁଥାଉନ୍। ମାତ୍ର 2500 ଟଙ୍କା। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। ମୁଇଁ ବି ବସିଥିଲି, ଉଠି ପଡଲିନ ରେଟ୍ ଶୁନିକରି। ଦେଖୁନ୍, 2600ରେ। ଦେଖୁନ୍, 2600 ଟଙ୍କା। 2600ରେ। ଇତି କେନ୍ସି ଥି ବ୍ଲାଉଜ ପିସ୍ ନାଇଁ ଆସେ। ଇଟା ଦେବାର ଥୁଇବାର ଲାଗି, ବିହାଘରିଆ ଦେବାର ଥୁଇବାର ଲାଗି ପୁରା ଏକ ନମ୍ବର ଶାଢ଼ୀ। ଏକ ନମ୍ବର ଶାଢ଼ୀ। ଇତାନୁ ଆଉ କମ୍ ରେଟ୍ ଆପଣ କାହିଁ ବି ନାଇଁ ପାନ୍। କାହିଁ ନାଇଁ ପାନ୍। କାହିଁ ବି ନାଇଁ। ପୁରା ଗ୍ୟାରେଣ୍ଟି ହେ। ଗ୍ୟାରେଣ୍ଟି ହେ। ତାପରେ ଯେ ଆମେ ଯେନ୍ଟା ବି ଦଉଛୁ ପୁରା ହୋଲସେଲ ରେଟ୍ ହେ। ଇ ରେଟ୍ରେ ଆପଣ କାହିଁ ନା ପାନ୍। କାହିଁ ନା ପାନ୍। ହୁଏତ 100-200 ପାଇଯିବେ ଅଧିକାରେ। ଅଧିକାରେ ପାଇଯିବେ। ଅଧିକାରେ ପାଇଯିବେ। ଲେକିନ୍ ଇ ରେଟ୍‌ରେ ଆପଣ କାହିଁ ନା ପାନ୍। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। 2900ରେ। 2900 ଟଙ୍କା। ଖାଲି ରେଟ୍ ମାନେ ଶୁଣୁଥାଉନ୍। ହେଲା, ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ। ଏ ଦେଖୁନ୍, ଆଉ ଗୁଟେ, ଏଇଟା ବ୍ଲାଉଜ ପିସ୍ ବାଲା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ବାଲା। ଦେଖୁନ୍, 3800ରେ। ଏ ଦେଖୁନ୍ ଆଁଚଲ। 3800ରେ। ଆଉ ବଡି ଦେଖୁନ୍, ମାତ୍ର 3800। 800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ଦେଖୁନ୍, ହେଲା। ତାପରେ ଏ ଦେଖୁନ୍, ଥାନ ମଡେଲ ମାନେ। ପେପର ବର୍ଡର ଥାନ। ପେପର ବର୍ଡର ଥାନ ମାନେ ଏଇଟା ଦେଖୁନ୍। ଏ ଦେଖୁନ୍। ଏଥି ବ୍ଲାଉଜ ପିସ୍ ମାନେ ଆସବା। 3300ରେ। ମାତ୍ର 3300। ମାତ୍ର 3300ରେ। ଟଙ୍କାରେ ବହୁତ ହି ସୁନ୍ଦର ଅଛେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। 3000ରେ। ମାତ୍ର 3000 ଟଙ୍କା? 3000ରେ। ରେଟ୍ ଶୁଣୁଥାଉନ୍ ଖାଲି। ରେଟ୍ ଖାଲି ଶୁଣୁଥାଉନ୍। ଏ ଦେଖୁନ୍, 3000ରେ। କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗି କେନ୍ତା। 3000ରେ। ଶାଢ଼ୀ ମାନେ ବହୁତ ସାରା ଅଛେ। ଏ ଦେଖୁନ୍। ପରଭା ଡିଜାଇନ। ପରଭା ଡିଜାଇନ। ଦେଖୁନ୍। ଏ ଦେଖୁନ୍, ଆଁଚଲ। ଆଁଚଲ। ଆଉ ବଡି। ଏତାର ଭିଲ୍ ବ୍ଲାଉଜ ପିସ୍ ଆସବା 3600ରେ ଏଟା। ମାତ୍ର 3600। 3600 ଟଙ୍କା with blouse piece. With blouse piece. ହେଲା। ଏ ଶାଢ଼ୀ ମାନେ ସବୁ ଅନଲାଇନ ମଗାଲେ ବି ହେବା ନାଇଁ? ଅନଲାଇନ ମଗାଲେ ବି ହେବା ଆଜ୍ଞା। ସ୍କ୍ରିନଶଟ କରୁନ୍, ଉପରେ ଯେନ୍ ସ୍କ୍ରିନଶଟ କରୁନ୍। ଫଟୋ ପଠାଉନ୍, ଆଡ୍ରେସ। ଆଜ୍ଞା, ଆଜ୍ଞା। ଆପଣ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଦେଖୁଛନ୍, ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚି ଯିବା। ପହଞ୍ଚି ଯିବା। ଏ ଦେଖୁନ୍, ଆଉ ଗୁଟେ, 3000ରେ। ମାତ୍ର 3000 ଟଙ୍କା। 3000ରେ ପାଇଯିବେ କଲେକ୍ସନ। ବହୁତ ସାରା କଲେକ୍ସନ ମାନେ ଅଛେ ଆଜ୍ଞା। ଏ ଦେଖୁନ୍। ଆପଣ ପଛର ଭିଡିଓ ବି ଦେଖି ପାରବେ, ଇହାଦିନ ଭିଡିଓ ଦେଖିବେ। ଜାନି ପାରବେ। ଜାନି ପାରବେ ରେଟ୍‌ଟା କାଣା। ଏ ଦେଖୁନ୍, 3800ରେ। 3800 ଟଙ୍କା ଦେଖୁନ୍। ଦେଖୁନ୍। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ। ବହୁତ ସାରା ଶାଢ଼ୀ ମାନେ ବହୁତ ସାରା ଅଛେ। ଇହାନି ଏକା ଦାଦା ଶାଢ଼ୀ ଦେଖାମି କହିଲେ ବହୁତ ସାରା ଅଛେ, ଲେକିନ୍ ଆମେ ସବୁ ମିଶେଇ ଗୁଲି କରି ଦେଖାମା। ପାଟ ଭିଲ୍ ଆମକୁ 8-10ଟା ଦେଖାବାର ଅଛେ। ଅଛେ। ପାଟ କେନ୍ସି ଭିଡିଓରେ ଆମେ ନାଇଁ ଦେଖାବାର, ଯେନ୍ଟା କି ଆମର ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲ ଅଛେ, ସେନୁ ଦେଖଉଛୁ, ଦୁଇ ତିନ୍ ପାଲି ହେଲାନୁ ଆମେ ଦେଖେଇ ବି ନା ପାରବାର, ଭିଡିଓ ଆନି ନା ପାରବାର। ଆଉ ପାଟ ଶାଢ଼ୀ ସେତାର ଲାଗି ବୋଲି ଆମେ ଏନ୍ତା ରେଟ୍‌ରେ ମିଲସି, କାହିଁ ଖୁଜଲେ ବି କାହିଁ ଖୁଜଲେ ବି ନାଇଁ। ପୁରା ହୋଲସେଲ ଦାମରେ। ହେଲା, ଏ ଦେଖୁନ୍। ବହୁତ ସାରା ଏନ୍ତା ଶାଢ଼ୀ ମାନେ ବହୁତ ସାରା ଅଛେ ଦେଖୁନ୍। 2300 ବାଲା ଏଟା। କେତେ ପିସ୍ ହେଇଛେ ଦେଖୁନ୍। ଏ ଦେଖୁନ୍। ଏଟା ଗୁଟେ ପିସ୍ ହେଇଛେ ଆଜି। ଏ ଦେଖୁନ୍। ଚାର୍ ପିସ୍ ଏଟା ହେଇଛେ। 2300 ବାଲା ଏଟା। ଏ ଦେଖୁନ୍, ରାମା ଗ୍ରୀନ କଲର ଗୁଟେ ହେଇଛେ। ଏଟା ଗୁଟେ ଦେଖୁନ୍, ମଷ୍ଟର୍ଡ କଲର ଏଟା। Mustard yellow. ଏ ଦେଖୁନ୍। ଡିଜାଇନ ଦେଖୁନ୍। ଦେଖୁନ୍। ଆଉ ରେଟ୍‌ଟା ଆମର ଆଜ୍ଞା ସବୁବେଲେ ଅପ୍ ଡାଉନ୍, ଅପ୍ ଡାଉନ୍ ହଉଥିସି। ହେଲା? ଏ ନା ଭାବୁନ୍ କି ସବୁଦିନ ମିଲବା ବୋଲି। ସବୁଦିନ ମିଲବା ବୋଲି ନା ଭାବୁନ୍, ଆମର ଭିଡିଓ ଦେଖୁନ୍, ତାରିଖ ଦେଖୁନ୍, ଭିଡିଓରେ ତାରିଖ ବି ଲେଖା ହେଇଥିବା। ତାରିଖ ଦେଖୁନ୍, ସ୍କ୍ରିନଶଟ ଧରିକି। 8 ଦିନର ଭ୍ୟାଲିଡିଟି। ଆପଣ ଯଦି ପଛର ଭିଡିଓର ସ୍କ୍ରିନଶଟ ଧରିକରି ଆଉଛନ୍, ଦେଇ ନା ପାରବା ଆଜ୍ଞା ଆମେ। ଏଇ ଭିଡିଓ ଯେନ୍ 7 ଦିନ ଭିତରେ ଆମେ ଭିଡିଓ ବନାସୁଁ, ମାନେ ଗୁରୁବାରରୁ ଗୁରୁବାର, ସେ ଭିତରେ ଆମେ ଦେଇ ପାରମୁ। କାଉଣ୍ଟ କରାହବା। ଏଟା ତାର ବେଷ୍ଟ ସମୟ ଇହାନି ଶାଢ଼ୀ ଘିନବାର। ଆଜ୍ଞା, ଆଜ୍ଞା। ଏଟାର ଦାମ କେତେ କହିଲେ କି? ଏଟାର ଦାମ ଆସବା 4500। 4500 ଟଙ୍କା। ଦେଖୁନ୍, ଆପଣ ମାନେ ଯଦି ବିହା ଥାନ ମଡେଲରେ ଦେଖୁନ୍। ବିହା ବରପର ଥାନ ମଡେଲ ବଡ ଘର ଅଛେ ବେଲେ ଇହାନି ଘିନବେ ବେଲେ ପୁରା ଫାଇଦାରେ ରହିବେ। ବହୁତ ଫାଇଦାରେ। ରେଟ୍ ନା ବଢ଼ବାର ଆଗରୁ। ଦେଖୁନ୍, ଏ ଦେଖୁନ୍। ଏ ଦେଖୁନ୍, କେନ୍ତା ଅଛେ। କେତେ ସାଇନିଂ ଆଉଛେ ଦେଖୁନ୍। ଦେଖୁନ୍। 3300ରେ ଏଟା। ମାତ୍ର ମାତ୍ର 3300ରେ। ଏ ଦେଖୁନ୍। ଏଟା ଡିଜାଇନ ମାନେ ଦେଖୁନ୍। ଏ ଦେଖୁନ୍। 3300ରେ। କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏ ଡିଜାଇନ ମାନେ ଆପଣ କାହିଁ ବି ନା ପାନ୍। ଏଟା ବ୍ଲାଉଜ ପିସ୍ ମାନେ ସବୁ ବାହାରବା ଆଜ୍ଞା। ଆଁଚଲ। ଦେଖୁନ୍। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ମାନେ କେନ୍ତା ଅଛେ ଦେଖୁନ୍। ଏତାର ଆଉ ଗୁଟେ ବି ଅଛେ। ଏ ଦେଖୁନ୍। ଦେଖୁନ୍, ସବୁ ଅଲଗା ଅଲଗା। ଏ ସବୁ 3300 ଲେଖା ଦେଖୁନ୍। 3300 ଟଙ୍କା ଲେଖା ମିଲିଯିବା। ଦେଖୁନ୍, 3300 ଲେଖା ଏଟା। ଆଉ ବଡି ଦେଖୁନ୍, ମାତ୍ର 3300 ଲେଖା। 3300 ଟଙ୍କାରେ ମିଲିଯିବା। ଏ ଦେଖୁନ୍। ଏଟା ଗୁଟେ ଦେଖା ହେଇଛେ। ଡବଲ ଅଛେ। ଡବଲ ପିସ୍ ମାନେ ଅଛେ। ଏଟା ବି ଗୁଟେ ଦେଖା ହେଇଛେ, ଡବଲ ପିସ୍ ଅଛେ। ଏ ଦେଖୁନ୍, ଆଉ ଗୁଟେ ବି। ବହୁତ ହି ବଢ଼ିଆ ଲାଗୁଛେ। ଏଟା 3300 ଲେଖା ଅଛି। 3300 ଟଙ୍କା ଲେଖା। ହେଲା। ଆଉ ଦେଖୁନ୍, ଆପଣଙ୍କର ଏରିଆରେ ବାତ୍ୟାର ପ୍ରଭାବ ପଡୁଛେ କି? ଦେଖୁନ୍, ଆମର ଆଡେ ବହୁତ ହି ପାଏନ୍ ବର୍ଷୁଛେ, ଦେଖୁନ୍, ଜାନୁଛେ। ପାଏନ୍ ତ ବହୁତ ଟେ ବର୍ଷୁଛେ। ବର୍ଷୁଛେ, ଦେଖୁନ୍, କେନ୍ତା ପାନି ଟିକେ ବର୍ଷୁଛେ, ଦେଖୁନ୍, ଇହାଚିନି। ଏ ଦେଖୁନ୍, ଏଟା ନବକୋଠି ଷ୍ଟାଇଲରେ ଅଛେ, ଦେଖୁନ୍। ନବକୋଠି ଷ୍ଟାଇଲରେ ଅଛେ, ପେପର ବର୍ଡର। ପେପର ବର୍ଡରରେ। ଏଟା ଦେଖୁନ୍। ଲେକିନ୍ ଏଟା ଦେଖୁନ୍, କେତେଟା କୁଠି ଅଛେ, ଗନି ଦେମା, ପାଞ୍ଚ କୁଠି ଏଟା। ପାଞ୍ଚ କୁଠି ବାଲା ଦେଖୁନ୍। ପାଞ୍ଚ କୁଠି ଏଟା। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଦେଖୁନ୍। ଏତାର ରେଟ୍ ଆସବା 3700। ମାତ୍ର? ମାତ୍ର 3700। ଏଟା ପାଞ୍ଚ ଟଙ୍କା ଭାବୁଥିଲି। 3700 ଆଜ୍ଞା। ମହାସେଲ୍। ମହାସେଲ୍ ପରେ ପୁରା 3700। ଏ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍ ଏଟା। ତାରପରେ ଦେଖମା। ତାପରେ ଏ ଦେଖୁନ୍, ଏଟା ତଲେ ପିସେ ଦେଖା ହେଇଛେ, ହେଲା, ତାର କେତେ ପିସ୍ ହେଇଛେ ଦେଖୁନ୍। ଗୁଟେ ଗୁଟେ ଶାଢ଼ୀରେ ଚାର୍ ଚାରଟା, ପାଞ୍ଚ ପାଞ୍ଚଟା। ଚାର୍ ଚାରଟା, ପାଞ୍ଚ ପାଞ୍ଚଟା ଆସେ। ଯେହେତୁ ବିହା ସିଜନ। ଯେହେତୁ ବିହା ସିଜନ। ଆର୍ ବିହା ସିଜନ ଲାଗି ଦାଦା ଘିନି ଘୁନା ଆସଲେ ଫାଇଦା ରହେବେ କି ନାଇଁ ରହ? ଆପଣ ଘରକେ ଆସୁନ୍, ଆପଣ ଜାନି ପାରବେ ଯେ ଫାଇଦା କାଣା ଅଛେ, ସେଲ୍ ର ମତଲବ କାଣା ଯେ ଜାନି ପାରବେ। ଆପଣ ଖାଲି ମୋର୍ ଘରକେ ପହଞ୍ଚି ଯାଉନ୍। ଭିଡିଓରେ ସବୁ ଜିନିଷ କହି ନା। ଭିଡିଓରେ ସବୁ ଜିନିଷ କହି ନା, ଖାଲି ମୋର୍ ଘରକେ ପହଞ୍ଚି ଯାଉନ୍। ବିହା। ସେଲ୍ ର ମତଲବ କାଣା ଯେ ଜାନି। ବିହା ବରପନ କି ବଡୁ ଘରିଆ ଲାଗି ଯେନ୍ ନେବେ, ସେମାନେ ଆପଣ ଯଦି ବଲାଙ୍ଗୀର, କୋରାପୁଟ ନୁ ବି ଆଉଛନ୍ ବେଲେ, ଗାଡ଼ି ଖର୍ଚ୍ଚା। ଝାରସୁଗୁଡ଼ା, ବ୍ରଜରାଜନଗର ଏରିଆ ନୁ ହେଲେ ବି। ଗାଡ଼ି ଖର୍ଚ୍ଚା ବାହାରି ଯିବା ପରେ କହିଲି ଆଜ୍ଞା। ଦୁଇ ଚକିଆ, ଚାରି ଚକିଆ ଯାହାତି ହେଲେ। ଯାହାତି ହେଲେ ଆପଣ ଖଣ୍ଡେ ଯଦି ନେବେ ଆଉ ଗାଡ଼ି ଖର୍ଚ୍ଚା ମାଗବେ ବେଲେ ତ ଚାରି ଚକିଆ ଦିଆଜି। ବାକି ଦୁଇ ଚକିଆ ହେଲେ ବି ପୁଷାବା। ହଁ। ଭାବୁନ୍। କଲେକ୍ସନ ଦେଖମା। ଆମେ ଦେଖମା ଇହାଚିନି, ମିଡିୟମ ଟା ଆମେ ନାଇଁ ଦେଖାବାର। ମିଡିୟମ ଟା ଆପଣ ଫୋନ କରବେ କି ଘରକେ ଆସବେ ଦେଖବେ। ମୁଇଁ ଇହାଚିନି ବଡ଼ ବଡ଼ଟା ଗୁଡ଼ାଦୁ ଦେଖେଇ ଦଉଛେ। ଇତାର ପରେ ଆମକୁ ପାଟ 8-10ଟା ଦେଖାବାର ଅଛେ। ଦେଖାବାର ଅଛେ। ଏ ଦେଖୁନ୍, ଛଅ ବର୍ଡର। ଛଅଟା ହାତ ବର୍ଡର। ଦେଖୁନ୍। କେତେ ବଢ଼ିଆ କଲର ଅଛେ ଏଟା ଦେଖୁନ୍ ଆଁଚଲ। ଆଉ ପୁରା 6500। ମାତ୍ର? ମାତ୍ର 6500ରେ। ବହୁତ ବଢ଼ିଆ ଅଛି ଦେଖୁନ୍। ଡବଲ। ବିହାଘରିଆ ସିଜନ ପରେ ଚଲଲା ଆଜ୍ଞା। ଆପଣ ପାଟ ଯଦି ପୁରା ଦେଖବାର୍ ଲାଗି ବି ଚାହେଁବେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲ କେ ଭିଜିଟ କରବେ, ସେନୁ ଦେଖିଦେବେ। ରବିବାର ଦିନ ଇଥର ଆସବା। ଆମେ କହୁଛୁ ଆଜ୍ଞା, ଭିଡିଓ ଦେଇ ନା ପାରବାର, ଭିଡ଼ ହେଇଯାଉଛନ୍। ଏ ଦେଖୁନ୍, ଷ୍ଟାର ବାଲା ଦେଖୁନ୍। ଆଉ ଗଲା ଥର ଭିଡିଓରେ ତ ଯାତ୍ରା ବି ଲୋକ ହେଇଥିଲେ। ଆଜ୍ଞା, ଆଜ୍ଞା, ଏ ଦେଖୁନ୍। ଦେଖୁନ୍, 9000 ଟଙ୍କା। 9000 ଟଙ୍କା। ଏ ଦେଖୁନ୍, ଏଇଟା ଦେଖେଇ ଦଉଛେ, ଏଇଟା ରେଟ୍ ନାଇଁ କହେ। ଦେଖ, କୁହା ହେଇଥିଲ। ହେଲା, ଏ ଶାଢ଼ୀ ଲାଗି ବହୁତ ଲୋକ ସେ ଆମେ ଗାଲି ଖାଉଛେ ଆଜ୍ଞା। ସରି ଯାଉଛେ। ପୁରା ସରି ଯାଉଛେ। ଏଇ ଶାଢ଼ୀ ଲାଗି ବହୁତ ଲୋକ ସେ ଗାଲି ଖାଉଛେ। ଦେଖୁନ୍, ଆଚ୍ଛା। ତାର ବ୍ଲାଉଜ ପିସ୍ ବି ଆସବା। ଦେଖୁନ୍। ସପ୍ତା ବାଲା। ହେଲା, ଗୁଟେ ପିସ୍ ଆଇଛେ ଏଇଟା। ଗଲା ଥର ଦୁଇ ପିସ୍ ଆଇଥିଲା, ଏଥର ଗୁଟେ ପିସ୍ ଆଇଛେ। ଏଇଟା ରିଲ୍ସ ବି ବନେଇଥିଲୁ, ବହୁତ ହି ଭାଇରାଲ ହେଇଥିଲା। ହଁ, ଏ ଦେଖୁନ୍। ଆଉ ଗୁଟେ ଦେଖୁନ୍। ସପ୍ତା ବାଲା, ଆଞ୍ଚଲରେ ବି ସପ୍ତା। ଆଞ୍ଚଲରେ ବି, ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ସପ୍ତା ଆସବା। ଦେଖୁନ୍। ଏଟାରେ ଆସବା 8200। 8200 ଟଙ୍କା। ଏଟା ଦେଖୁନ୍, ଏଟା ଗୁଟେ ଦେଖୁନ୍। ମିଲନ ସପ୍ତା। ମିଲନ ସପ୍ତାରେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଏଟାର ବି ବ୍ଲାଉଜ ପିସ୍ ଆସବା। ଆଉ ବଡି ଦେଖୁନ୍, ଏଟାର ବି ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍, 6800 ଟଙ୍କା। ମାତ୍ର 6800 ଟଙ୍କା ଦେଖୁନ୍ ଆପଣମାନେ। ଏ ଦେଖୁନ୍, ଆଉ ଗୁଟେ। କଲେକ୍ସନ। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ଏଟା ଦେଖୁନ୍, ହେଲା, ତାର ବ୍ଲାଉଜ ପିସ୍ ଏ ଦେ। ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା ଏଟା। ଦେଖୁନ୍, 8700 ଟଙ୍କା। ମାତ୍ର 8700 ଟଙ୍କା। ମାତ୍ର 8700 ଟଙ୍କାରେ। ଏ ଦେଖୁନ୍, ଆମର ଉତ୍କଳ ଲକ୍ଷ୍ମୀ, ପ୍ଲେନ୍ ବର୍ଡର ବାଲା। ପ୍ଲେନ୍ ବର୍ଡର ବାଲା। ପ୍ଲେନ୍ ବର୍ଡର ବାଲା। ହେଲା? ଡବଲ ବର୍ଡର, ବ୍ଲାକ୍ ରେ ଯେନ୍ ମାନେ କହେସନ୍। ଇଟା ଆଜ୍ଞା ଆମେ ପଛେ ଦେଖମା। ଇଟା ଇ କ୍ୱାଲିଟି ଆମେ ଦେଖାସୁଁ, ରେଟ୍ ନାଇଁ କହୁଁ। ଇ କ୍ୱାଲିଟିଟା ଆମେ ପଛେ କହେମା। ଲାଷ୍ଟ କେ ଦେଖମା। ଲାଷ୍ଟ ରେ ଦେଖମା। ଏ ଦେଖୁନ୍, ନୂଆଟା ଗୁଟେ ପିସ୍ ଆଇଛେ ଆଜ୍ଞା, ଦେଖୁନ୍। ଗୁଟେ ପିସ୍ ଆଇଛେ ଇଟା। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ଅଛେ। ୱିଥ୍ ବ୍ଲାଉଜ ପିସ୍ ୱାର୍କ ଅଛେ ଇଟା। ବ୍ଲାଉଜ ପିସ୍ ୱାର୍କ ଫିର୍ ଅଛେ? ୱାର୍କ ଫିର୍ ଅଛେ ଇଟା। ଦେଖୁନ୍। ଏଟା ହେଲା ତାର କେନ୍ତା ଦିଶୁଛେ। ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍। ଆପଣ ନେଇ ପାରବେ। କେତେ ସୁନ୍ଦର। 7000 ଟଙ୍କା। ମାତ୍ର? ମାତ୍ର 7000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା। ମହାସାଲ ପୁରା ଲାଗିଛେ ଆଜ୍ଞା। ବହୁତ ହି ଶସ୍ତା ଦାମରେ ଦେଖୁନ୍, ଆପଣମାନେ ବ୍ଲାଉଜ ପିସ୍ ୱାର୍କ ଥିଲା। ଏ ଦେଖୁନ୍। ଶାଢ଼ୀ ବି ଦେଖୁନ୍ କେତେ ଶସ୍ତା ଦାମରେ ମିଲୁଛେ। ତାରପରେ ଦେଖୁନ୍ ସପ୍ତା ବାଲା ଶାଢ଼ୀ। ଏ ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ହେଲା, ଏତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍, ଏ ଦେଖୁନ୍, ତାର ବଡି ଦେଖୁନ୍। 7700 ଟଙ୍କାରେ। 7700 ଟଙ୍କାରେ ଦେଖୁନ୍ ଆପଣ। ଡବଲ ବର୍ଡର ଆଜ୍ଞା, ସମସ୍ତେ ରେଟ୍ ଜାନିଛନ୍। ହେଲା, ଘରକେ ଆସବେ, ରେଟ୍ କହେମି ମୁଇଁ ଆପଣଙ୍କୁ। ଚମକି ପଡ଼ବେ ରେଟ୍ ଶୁନିକି। ଚମକି ପଡ଼ବେ ରେଟ୍। ଖଣ୍ଡେ ଜାଗାରେ ଦୁଇ ଖଣ୍ଡ, ତିନି ଖଣ୍ଡ ନେଇଯିବେ। ବେସ୍, ବେସ୍। ଡବଲ ବର୍ଡର ଶାଢ଼ୀ ଦେଖୁନ୍। ଡବଲ ବର୍ଡର 10 ଖଣ୍ଡର ଅର୍ଡର ପାଇଛେ ମୁଇଁ। 10 ଖଣ୍ଡର ଅର୍ଡର ପାଇଛେ ମୁଇଁ। ସେ ଶାଢ଼ୀ ଦେଇକରି ନେବା। ସେ ଶାଢ଼ୀ ଦେଇକରି। ହଁ। ଏକଲା। ଏ ଦେଖୁନ୍। ଦେଖୁନ୍। ଏଟା ସିଙ୍ଗଲ ବର୍ଡର ଛଅ ଧଡ଼ି ବାଲା। ଯେନ୍ଟା ବି ରେଟ୍ କୁହା ହଉଛେ ଆଜ୍ଞା, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ୱାର୍କ ବାଲା ଏଟା। ହେଲା? ଏ ଦେଖୁନ୍। ସେଟା ହୋଲସେଲ ରେଟ୍ ହେ। ହୋଲସେଲ ରେଟ୍ ହେ। ଦେଖୁନ୍, କେନ୍ତା ଦିଶୁଛେ ଯେ। ଏତାର ରେଟ୍ ଆସବା 7700 ଟଙ୍କା। 7700 ଟଙ୍କା। ଏ ଦେଖୁନ୍। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବ୍ଲାଉଜ ପିସ୍ ପ୍ଲେନ୍ ଆସବା। 7000 ଟଙ୍କାରେ। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କାରେ। ଦେଖୁନ୍। ଏଟା ଗୁଟେ ଦେଖା ହେଇଛେ ଆଜ୍ଞା। ଏ ଦେଖୁନ୍। ଏଟା ଗୁଟେ ଦେଖା ହେଇଛେ। ଖୋଲି ଦଉଛେ ଫେର୍ ମୁଇଁ। ଏଟା ଦୁଇ ପିସ୍ କହେଲେ ବି ମିଲିଯିବା। ମିଲିଯିବା, ମିଲିଯିବା, ମିଲିଯିବା। ଏ ଦେଖୁନ୍ ଗୁଟେ। ଏ ଦେଖୁନ୍, 7000ରେ। 7000 ଟଙ୍କାରେ। ଏଟା ଗୁଟେ ଦେଖା ହେଇଛେ, ଷ୍ଟାର ବାଲା। ହେଲା? ଏ ଦେଖୁନ୍ ଗୁଟେ କଲର। ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା। ଦେଖୁନ୍। ଦେଖୁନ୍ ଆଞ୍ଚଲ ଦେଖୁନ୍, କେନ୍ତା ଘରର ଗାଁର ଝଲକ ଅଛେ। ଆଉ ବଡି ଦେଖୁନ୍। ଫୁଲ ବଡି। ଫୁଲ ବଡି ଦେଖୁନ୍ କେତେ। 9000 ଟଙ୍କାରେ। ମାତ୍ର 9000 ଟଙ୍କା। 9000 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ, 7000। 7000 ଟଙ୍କା ଦେଖୁନ୍। ଆମେ ଡିଜାଇନ ଜହ ନାଇଁ ଦେଖାବାର ଆଜ୍ଞା, ଘରକେ ଆସବେ, ଡିଜାଇନ ଦେଖବେ। ଦେଖିପାରବେ। ଏ ଦେଖୁନ୍, ନୂଆ ଡିଜାଇନ। ଷ୍ଟାର ବାଲା ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଆସବା, ଉପର ତଲ ଦୁହି ଆଡ଼େ ଷ୍ଟାର ଆସବା। ଷ୍ଟାର ଅଛେ, ଏଟା ଦେଖୁନ୍ ଆଁଚଲ, ଏଟା ବଡି ଦେଖୁନ୍, ଡବଲ ଷ୍ଟାର ଅଛେ। ତାର ବ୍ଲାଉଜ ପିସ୍ ବି ଆସବା। ଏ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ, ଆଉ ବହୁତ ହି କ୍ୱାଲିଟି ଲାଗୁଛେ। ଏତାର ବି ଦୁଇ ପିସ୍ ଆଇଛେ। ଦୁଇ ପିସ୍ ଆଇଛେ। ଏତାର ରେଟ୍ ଆପଣ ଫୋନ କରି କରି ପଚରାବେ। ଆଉ ଯେ ପହଲା ଫୋନ କରବା, ସେ ହିଁ ପାଇଯିବା। ସେ ହିଁ ପାଇଯିବା। ଏ ଦେଖୁନ୍। ଏତ୍କି ତାର ଶସ୍ତା ଲାଗବା। ଏତ୍କି ଶସ୍ତା ଲାଗବା। ଏ ଦେଖୁନ୍, ଏତାର ବ୍ଲାଉଜ ପିସ୍ ନାଇଁ ଆସେ। ନା ଆସେ। ନାଇଁ ଆସେ। 5700ରେ। ଟ୍ରିପଲ ସପ୍ତା ମାତ୍ର। ମାତ୍ର 5700ରେ, ବ୍ଲାଉଜ ପିସ୍ ନାଇଁ ଆସେ। ନା ଆସେ, ଦେଖୁନ୍, ଟ୍ରିପଲ ସପ୍ତା ଶାଢ଼ୀ। ଆଉ ତ ଆମେ ଜହ ଶାଢ଼ୀ ନାଇଁ ଦେଖାଉଁ, ହେଲା? ଆମେ ଯେନ୍ ଯେନ୍ଟା ଆନିଥିଲୁ ସେ ସେଟା ଦେଖେଇ ଦେଇଛୁ। ନୂଆ ନୂଆଟା ଯେନ୍ଟା ଆଇଛେ। ନୂଆ ନୂଆଟା ଯେନ୍ଟା ମାନେ, ଏ ଦେଖୁନ୍। ଏତାର କ୍ୱାଲିଟି ଦେଖୁନ୍। ଏତାର ବହୁତ ସାରା କ୍ୱାଲିଟି ଅଛେ ଆଜ୍ଞା, ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ହେଲା, ଏ ଦେଖୁନ୍। Blouse piece. Blouse piece. Work. ଏଟା ହେଲା ପୁରା ବଡିଟା ଦେଖୁନ୍। ବଡିଟା। ହେଲା, ଏ ଦେଖୁନ୍ ମେହେନ୍ଦିରେ। ଦେଖୁନ୍। ଏ ଦେଖୁନ୍ ଆଁଚଲ। ହେଲା, ଏତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ପ୍ଲେନ୍ ଆସବା ଏତାର ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍। ବଡି ଦେଖୁନ୍, କେନ୍ତା ଦିଶୁଛେ ଯେ। ତାପରେ ଆମେ ଇନୁ 8-10ଟା ପାଟ ଆମେ ଦେଖେଇଦେମା। ପାଟ କଲେକ୍ସନ। ପାଟ କଲେକ୍ସନ ଦେଖେ। କଲେକ୍ସନ ଦେଖମା। ଆମେ ଇହାଚିନି ଦେଖମା ପାଟ ଶାଢ଼ୀରେ। ପାଟ ଶାଢ଼ୀରେ ଦେଖୁନ୍ ଆମେ ମିକ୍ସଡ, ଏ ଦେଖୁନ୍ ଦେଖେଇଦେମା। ରେଟ୍ ମାନେ କେନ୍ତା ଲାଗ୍ସି ଆପଣଙ୍କନୁ? ରେଟ୍ ମାନେ ଶସ୍ତା ନୁ ଅତି ଶସ୍ତା। ଯେନ୍ଟା ବି ରେଟ୍ ବତାମି, ହୋଲସେଲ ରେଟ୍ ପୁରା ବତାମି। ପୁରା ବତା ହେବା। ପୁରା ବତା ହେବା। ଏ ଦେଖୁନ୍। ଏଇଟା ମିକ୍ସ ପାଟ ଆଜ୍ଞା। ଦେଖୁନ୍, 6500 ଟଙ୍କା। ମାତ୍ର 6500। ମାତ୍ର 6500। ଦେଖୁନ୍, ଏତାର କଲର ମାନେ ଭିଲ୍ ଦୁଇ ଚାରଟା ପାଞ୍ଚଟା ମିଲିଯିବା। ହଁ। ହେଲା, ଏ ଦେଖୁନ୍, ଆଉ ଗୁଟେ। ହେଟା ମିନି ବୁଟି ବାଲା, ଏଇଟା ଗୁଟେ ଦେଖୁନ୍, ବଡ଼ ବୁଟି ବାଲା ଏଇଟା। ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ହେଲା, ଏଇଟା ଆସବା ଦେଖୁନ୍, 7000 ଟଙ୍କା। ମାତ୍ର 7000 ଟଙ୍କା। 7000ରେ। ତାରପରେ ଦେଖମା। ଏ ଦେଖୁନ୍, ଆଉ ଗୁଟେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଆଁଚଲ। ହେଲା। ଏଟା ହେଲା ତାର ବଡି, ବଡି ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ହେଲା। ତାପରେ ଆମେ ଦେଖାମା। ଏଟା ଖାଲି ଆଇଡିଆ ଲାଗି ଦେଖଉଛନ୍। ଆଇଡିଆ ଲାଗି ଖାଲି ଦେଖା ହଉଛେ ଆଜ୍ଞା, ଆଇଡିଆ ଲାଗି ଖାଲି ଜଷ୍ଟ ଆଇଡିଆ ଲାଗି ଦେଖା ହଉଛେ। ଦୁକାନ କେ ଆଇଲେ ସବୁ କଲେକ୍ସନ ଦେଖି ପାରବେ। ଘରକେ ଆସବେ, ସବୁ କଲେକ୍ସନ ମିଲିଯିବା ଆପଣଙ୍କୁ। ହେଲା, ଆଇଡିଆ ଲାଗି ଖାଲି ସୋଚ ଖାଲି ଦେଖା ହଉଛେ। ଘରକେ ଆସବେ ବେଲେ ବହୁତ ସାରା ମିଲବା। ଏ ଦେଖୁନ୍। ଏନା ବାନ୍ଧର କାମ ଯେଟା। ବାନ୍ଧ କାମ ହେଇଛେ। ପିଓର ପାଟ ନେ ଦାଦା? ଆଁଚଲ। ମିକ୍ସ ଏଇଟା। ମିକ୍ସ ଏଇଟା? ଅରିଜିନାଲ ନିକେ ନୁହେଁ ଯାଉଁ ତାହେଲେ ଆମେ। ହେତକି କ୍ୱାଲିଟି ଦିଶଛେ। ଏନ୍ତା ଶାଢ଼ୀ ମାନେ ମିଲସି ପୁରା ଶସ୍ତା। ପୁରା ଏତକି ଶସ୍ତାରେ ଦେଖୁନ୍, ମିକ୍ସଟା ଅରିଜିନାଲ କହେବେ। ଅରିଜିନାଲ କହେବେ, ଏନ୍ତା। ପୁରା ଅରିଜିନାଲ କହେବେ। ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏଇଟା 9800 ଟଙ୍କା ପଡ଼ବା। 9800 ଟଙ୍କା ପଡ଼ବା। ଦେଖୁନ୍, ଆଉ ଗୁଟେ ଭାଇ, ଏ ଦେଖୁନ୍, 8500ରେ। କଲେକ୍ସନ ମାନେ ଭରିଛେ ଆଜ୍ଞା। କଲେକ୍ସନ ମାନେ ଭରିଛେ। ନାଇଁ, ନାଇଁ। ଏଇଟା 4000, 4000। ପାଟଲି ପାଟ। ପାଟଲି ପାଟ। ଏ ଦେଖୁନ୍। ଦେଖୁନ୍, ଆଚ୍ଛା। ପାଟଲି ପାଟ, 4000 ଏଇଟା। ଆଉ ବଢ଼ିଆ, ମାତ୍ର 4000 ଟଙ୍କାରେ। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଲୋକ୍ ଆଜ୍ଞା 3500 ଛାଡ଼ି ଦଉଛନ୍, ଏତ୍କି ଖାଲି ବୁନା ହଉଛେ ପ୍ଲେନ୍ଟା। ହଁ। ଚଉତା ହେଇଥିବା ଖାଲି ଏତ୍କି ଦେଖିବେ, ବାକି ସବୁ ପ୍ଲେନ୍ ଥିବା। ଲେକିନ୍ ଇଟା ଆକ୍ଚୁଆଲି ପାଟଲି ପାଟ। ହଁ। ଦେଖୁନ୍, ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାର ଦୁକାନରୁ ସମ୍ବଲପୁରୀ ଶାଢ଼ୀ ଆଉ ପାଟ ଶାଢ଼ୀ ବି ତାଙ୍କରନୁ ବହୁତ ଶସ୍ତା ଦାମ। ସାଇନିଂ କେନ୍ତା ଆସି ଦେଖୁନ୍। ଡବଲ ବର୍ଡରରେ। Double border. Double border କହୁଛେ ଆମର ଏଇଟା। Skirt border. Skirt ବର୍ଡରରେ ଦେଖୁନ୍। ଏ ଦେଖୁନ୍। ଆଉ ବଡି ଦେଖୁନ୍। 8500। 8500। ଡବଲ ବର୍ଡରରେ ଆପଣଙ୍କୁ ଗୁଟେ ମୁଇଁ ଦେଖଉଛେ ଆଜ୍ଞା। ଏ ଦେଖୁନ୍। ଡବଲ ବର୍ଡରରେ ଦେଖଉଛେ। ଏଇଟା ପିଓର ହେ ଦାଦା, ଜନା ପଡ଼ି ଯାଉଛେ। ପିଓର କହୁଛନ୍? ହଁ। ମିକ୍ସ ହେ ଆଜ୍ଞା, ମିକ୍ସ ହେ ଏଇଟା, ଡବଲ ବର୍ଡର। ମିକ୍ସ ହେ ଏଇଟା। ବିଶ୍ୱାସ। କାହିଁ ଏନ୍ତା ହଉଛନ୍ ଆଜ୍ଞା, ମିକ୍ସ ହେ ଏଇଟା ଦେଖୁନ୍। ଏଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ଆମର ରେମଣ୍ଡା ଗାଁରେ ଦେଖୁନ୍, ମିକ୍ସ। ଦେଖୁନ୍, ମିକ୍ସ ହେ, ଲେକିନ୍ ପିଓର କେ ବି ହରେଇ ଦେବା କ୍ୱାଲିଟି ଆଉଛେ ସାଙ୍ଗେ। ଏତ୍କି କ୍ୱାଲିଟି କାହିଁ ଆପଣ ନାଇଁ ପାନେ ଦେଖୁନ୍। ମିକ୍ସଟା ଦେଖୁନ୍। ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ଅରିଜିନାଲ ବୋଲି ଜଣେ ଅରିଜିନାଲ କେ କହେମି, ଅରିଜିନାଲ ବୋଲି କହେମି ବୋଲେ ହଁ କହେବା। ହଁ କହେବା। ଲେକିନ୍ ନାଇଁ ଆଜ୍ଞା, ଆମର ଇନୁ ଠକା ପଡ଼ା ନାଇଁ ହୁଏ। ମିକ୍ସ ମିକ୍ସ ହେ, ଅରିଜିନାଲ ଅରିଜିନାଲ। ଅରିଜିନାଲ ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନ। କେନ୍ତା ଦିଶୁଛେ ଦେଖୁନ୍। ବହୁତ ବଢ଼ିଆ ଲାଗଲା। ଯେନ୍ ତ ଦେଖୁନ୍ ସାର୍, ପହଲା ପସନ୍ଦ କରିଦେବା। ପୁରା କହେଲି ପୁରା ଆଜ୍ଞା। ରେଟ୍ ବି ବହୁତ ଶସ୍ତା ଦାମ। ରେଟ୍ ବି ବହୁତ ଶସ୍ତା ଲାଗବା। ତାର ରେଟ୍ ମୁଇଁ ନାଇଁ କହେ, ମାଛ ବର୍ଡରରେ ଅଛେ, ଆପଣ ଫୋନ କରବେ, ମୁଇଁ ଆପଣଙ୍କୁ କହେମି। ଇତାର ଆଉ ଗୁଟେ ବି କଲର ଅଛେ, ଏ ଦେଖୁନ୍। ଦେଖୁନ୍, ସବୁଟା ତ ସବୁବେଲେ ଦେଖେଇ ନା ହୁଏ, ଜାନଲେ କି ନି? ଆପଣ ଦୁକାନ କେ ଆଇବେ ବେଲେ ସବୁ ଜାନି ପାରବେ। ତାପରେ ମୁଇଁ ଆପଣଙ୍କୁ ଦେଖଉଛେ, ଏ ଦେଖୁନ୍, ଆଉ ଗୁଟେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ। ତାରପରେ ଦେଖମା, ଇହାଦେ ଦେଖମା ଅରିଜିନାଲ ପିଓର ପାଟ। ପିଓର ପାଟ, ଏ ଦେଖୁନ୍। ପିଓର ପାଟ ଦେଖୁନ୍। ପିଓର ପାଟ ଦାଦା କଥା କହୁଛେ, ଲାଇଟ୍ ଲାଗିଛେ କେନ୍ ବଲବେ। ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ, ହେଲା? ଇଟା ହେଲା ପୁରା ବଡି ଦେଖୁନ୍, ବହୁତ ହି ବଢିଆ ସୁନ୍ଦର ଦିଶୁଛେ। ହେଲା, ଏଟାର ରେଟ୍ ଆସବା 18,000 ଟଙ୍କା। 18,000 ଟଙ୍କା ଦେଖୁନ୍, ପୁରା 18,000 ଟଙ୍କା ଆସବା। ବେଷ୍ଟ କ୍ୱାଲିଟିର ପାଟ ଶାଢ଼ୀ। ଏ ଦେଖୁନ୍। ଏନ୍ତା ଦିଶୁଛେ ଦେଖୁନ୍, ପୁରା ସବୁ ନୂଆଟା ମାନେ। ବହୁତ ହି ସୁନ୍ଦର ଦିଶୁଛେ। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ମାନେ। ପୁରା ଫ୍ରେଶ କଲେକ୍ସନ ମାନେ। ଏ ଦେଖୁନ୍। ସପ୍ତା ବାଲା ଡିଜାଇନ ଅଛେ। ଦେଖୁନ୍। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ହେଲା, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢିଆ ଲାଗୁଛେ। କେନ୍ତା ଦିଶୁଛେ ଦେଖୁନ୍। ହେଲା, ଏତାର ରେଟ୍ ଆସବା ଆଜ୍ଞା 24,000 ଟଙ୍କା। ପିଓର ପାଟ, 24,000 ଟଙ୍କା। 24,000 ଟଙ୍କା। କିଛି ତ ଥିବା କ୍ୱାଲିଟି। କିଛି ତ ଆଜ୍ଞା କ୍ୱାଲିଟି ଥିବା, ଯେହେତୁ 24,000 କହୁଛେଁ। ହେଲା, ତାପରେ ଦେଖାମା, ଆଉ ଗୁଟେ ମୁଇଁ ଆପଣଙ୍କୁ ଦେଖାମି। ଏ ଦେଖୁନ୍ ଗୁଟେ। ସପ୍ତା ବାଲା। ସପ୍ତା ବାଲା। ଦେଖୁନ୍। ପୁରା ବହୁତ ବଢିଆ ଲାଗୁଛେ, କଲରଟା ଏକ ନମ୍ବର ଲାଗୁଛେ। ଦେଖୁନ୍, ବିହାଘରିଆ ଲାଗି ଏକ ନମ୍ବର ଶାଢ଼ୀ ମାନେ। ବିହାଘରିଆ ଶାଢ଼ୀ ଏଟା। ବିହାଘରିଆ ଶାଢ଼ୀ ପୁରା ଏଟା। ଏ ସବୁ ଆସିଗଲା ନ କଲେକ୍ସନ ମାନେ, ଆପଣ ମାନେ ଆସିକି ନେଇ ପାରବେ ଏ କଲେକ୍ସନ ମାନେ, ପାଟ ହଉ, କଟନ ଶାଢ଼ୀ ହଉ, ଗୁଟେ ଦୁକାନେ ପାଇ ପାରବେ। 16,800 ଟଙ୍କା। 16,800। ବିହାଘରିଆର ଦାଦା ସବୁ A to Z ସବୁ କଲେକ୍ସନ ମିଲି ଯାସି? ସବୁ କଲେକ୍ସନ ମିଲିଯିବା। ଆମନୁ ଖାଲି ଶାଢ଼ୀ ଉପରେ ସବୁ ମିଲବା ଆଜ୍ଞା। ଶାଢ଼ୀ ଉପରେ ସବୁ। ଶାଢ଼ୀ ଉପରେ ସବୁ ମିଲବା। ଯେନ୍ତାଟା ଖୋଜବେ। ଯେନ୍ତାଟା ଖୋଜବେ ମିଲବା। ପାଟ ହଉ, କଟନ ହଉ, ଛୋଟ ଶାଢ଼ୀ ହଉ, ବଡ଼ ଶାଢ଼ୀ ହଉ, ସବୁ ଆପଣ ମାନେ ସବୁ ମିଲବା। ଏ ଶାଢ଼ୀ ଆପଣ ଖୋଜୁଥିବେ। ଖୋଜୁଥିବେ କେଁ? ଖୋଜୁଥିବେ ଶାଢ଼ୀ। କଥା ଉଠିଛେ ବୋଲେ ଦେଖେଇ ଦଉଛେଁ। କଥା ଉଠିଛେ ବୋଲେ ଏ ଦେଖୁନ୍। ଶାଢ଼ୀ ଦେଖୁନ୍। ଏଟା ତ ଆମେ ଘରକେ ଆଇଲେ ଦେଖାବାର କଥା, ହେନ୍ତା ଶାଢ଼ୀଟା। ଏ ଦେଖୁନ୍, କେନ୍ତା ଚାର ସପ୍ତା ଶାଢ଼ୀ ଦେଖୁନ୍। ଏଟା ତାର ଆଁଚଲ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ଆକ୍ଚୁଆଲି ଦୁଲହନ ଶାଢ଼ୀ। ଏ ଦେଖୁନ୍। ଫଟୋ ଫୁଟା ଭିଡିଓ ଗୋଟେ ଅଲଗା ଲାଗବା ଗୋଟେ ଦେଖୁନ୍। କେନ୍ତା ଦିଶୁଛେ ଯେ। ଅଲଗା ଲାଗୁଛେ ବି। ଦେଖୁନ୍, ଦେଖୁନ୍, ଦେଖୁନ୍। ଭଲସେ ଦେଖେଇ ଦଉନ୍। ପୁରା ଭଲସେ ପାଖୁ ଦେଖେଇ କଷ୍ଟମର କେ ଟିକେ ଆମର ଭଲସେ ଦେଖେଇ ଦଉନ୍। ଏଟା ତଲେ ଥୁଇଲେ କି ଭଲସେ ଦିଶବା। ଆଜ୍ଞା, ଆଜ୍ଞା। ଏ ଦେଖୁନ୍। ପୁରା ତ ଲାଇଟ୍। ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। ପିଓର ପାଟ ଷ୍ଟାର ବାଲା ଦେଖୁନ୍। ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ବହୁତ ହି ସୁନ୍ଦର ଦିଶୁଛେ ଦାଦା, ଏଟା ତ ପୁରା ତାର ବ୍ଲାଉଜ ପିସ୍ ଦେଖୁନ୍, ଏ ଦେଖୁନ୍। ସେଲିବ୍ରିଟି ହିରୋଇନ ମାନେ ଯେନ୍ ପସନ୍ଦ ନାଇଁ କରସନ୍ କା, ବଡ଼ ବଡ଼ ମଡେଲ ମାନେ, ଏଟା ଦେଖୁନ୍, ତାକର୍ ଲାଗି କଲେକ୍ସନ। ସ୍ୱସ୍ତିକ ଥାଇ କରି ଷ୍ଟାର ଅଛେ ଦେଖୁନ୍। ହର ଷ୍ଟାର ରେ ପୁରା ମାନେ ଚାର ଛକ ଅଛେ। ଶ୍ରୀଯନ୍ତ୍ର ଥାଇ। ହଁ, ଶ୍ରୀଯନ୍ତ୍ର, ସ୍ୱସ୍ତିକ କହୁଛେ, ଶ୍ରୀଯନ୍ତ୍ର ଥାଇ କରି ହର ଷ୍ଟାର ରେ ଚାର ଛକ, ଚାର ଛକ କରି ଅଛି। ଷ୍ଟାର ରେ ଅଛି। ପୁରା ଇ ସବୁ ଦେଖୁନ୍, ଏଟା ହାତୀ ମାନେ ଆଜ୍ଞା। ଏଟା ହାତୀ ମାନେ। ଏଟା ଦେଖୁନ୍, ବଡ଼ ବଡ଼ ଶୋରୁମ ମାନକୁ ବି ମୁସ୍କିଲ ହେ କଲେକ୍ସନ ପାଇବାଟା। ଏନ୍ତା ଏନ୍ତା କଲେକ୍ସନ ଅଛେ ସେଟା, ଲେକିନ୍ ଅଛେ, ବହୁତ ସାରା ଅଛେ। ଲେକିନ୍ ସେଟା ଭିଡିଓରେ ଦେଖେ ନା। ଭିଡିଓରେ ଦେଖେ ନା ହୁଏ। ଯେହେତୁ ଆପଣଙ୍କୁ ଆମେ କହିଥିଲୁ 8-10ଟା ଦେଖାମୁ ବୋଲି, ସବୁ ନୂଆ ନୂଆ ଡିଜାଇନ ଦେଖେଇଦେଲୁ। ଆପଣ ଘରକେ ଭିଜିଟ କରୁନ୍। ଯେ ମହାସେଲଟା କାଣା ଯେ? ମହାସେଲଟା ଭିଲ୍ କାଣା ଯେ ଜାନବେ। ଆଉ ଯଦି ଶାଢ଼ୀ ଦେଖବାର୍ ଲାଗି ଚାହୁଁଛନ୍ ବେଲେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଚ୍ୟାନେଲ କେ ଭିଜିଟ କରୁନ୍। ରବିବାର ଦିନ ଆସବା ଭିଡିଓଟା 10 ବଜେ ସକାଲେ, ସେନୁ ସବୁ ଜାନି ପାରବେ। ଜାନି ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଇ ଭିତରୁ ବି ଯେନ୍ଟା ପସନ୍ଦ ହେଲା, ଆପଣ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ ପେମେଣ୍ଟ ଦେଇକି ଆପଣ ଅନଲାଇନ ମଗାଲେ ଆପଣଙ୍କର ଘରେ ଆରାମସେ ପହଞ୍ଚି ଯିବା ସବୁ କଲେକ୍ସନ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ଅର୍ଡର ହଉ, କେନ୍ତି ଆସିପାରବେ, କାଣା ହଉଛେ, ତାଙ୍କର ନମ୍ବର ଯେନ୍ ଦିଆହେଇଛି ସ୍କ୍ରିନ୍ ଉପରେ, ସେ ନମ୍ବରରେ ଫୋନ୍ କରିକି ଆପଣମାନେ ସବୁ ଡିଟେଲରେ ବୁଝିକରି ଆପଣମାନେ ତାଙ୍କ ନିକେ ଆସୁନ୍ ୟା ଆପଣମାନେ ଅନଲାଇନ ମଗେଇ ପାରୁନ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ନେକ୍ସଟ ଭିଡିଓରେ। ଜୟ ମା। ଜୟ ମା।